ଆଜ୍ଞା ନମସ୍କାର, ମୋର୍ ନାଁ ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ଲାଗି ଗୋଟେ ସ୍ୱାଗତ। ତ ମାନେ ଆଜିର ଭିଡିଓରେ ଆମେ ଜାନମା କି ଯେନ୍ତା କି ଆପଣମାନେ ଜାଣିଥିବେ, ଯେନ୍ତା କି ମାନେ ଆଧାର କାର୍ଡକେ ଯେନ୍ତା କି ପାନ୍ କାର୍ଡ ସାଙ୍ଗେ ଲିଙ୍କ୍ କରବାଟା ପୁରା ଜରୁରୀ ହେଇଗଲାନ, ଆଉ ଯେନ୍ତା କି ଆପଣମାନେ ବି କରି ନେବାର କଥା। ତ ଯେନ୍ତା କି ଆଧାର କାର୍ଡ ସାଙ୍ଗେ ପାନ୍ କାର୍ଡକେ ଲିଙ୍କ୍ କର୍ମା ଆଜିର ଭିଡିଓରେ, ଆଉ ଯେନ୍ତା କି ପାନ୍ କାର୍ଡକେ ମାନେ ଆଧାର କାର୍ଡ ସାଙ୍ଗେ ଯେନ୍ତା କି ଆଟାଚ୍ କର୍ମା, ସବୁ କିଛି ଯେନ୍ତା କି ଫୁଲ୍ ଭିଡିଓରେ ଯେନ୍ତା କି ମୁଁ ଆପଣଙ୍କୁ କହେବାର୍ ଲାଗି ଯାଉଛେ। ଆଉ ଯେନ୍ତା କି ଆପଣମାନେ ବି ଜାଣିଥିବେ, ଯେନ୍ତା କି ଗୁଟେ ଗଲା ଭିଡିଓରେ ମୁଁ ଆପଣଙ୍କୁ କହିଦେଇଥିଲି, ଯେନ୍ଥିରେ କି ମାନେ ଅଫିସିଆଲ ୱେବସାଇଟ୍ ଯେନ୍ତା କି ଇ-ଫାଇଲିଂର ଯେନ୍ତା କି ସାଇଟ୍ ହେ, ତ ସେଟା ଯେନ୍ତା କି ନୂଆ ଅପଡେଟ୍ ହେଇଛେ ବା ଯେନ୍ତା କି ନୂଆ ପୋର୍ଟାଲ ଯେନ୍ତା କି ଲଞ୍ଚ ହେଇଛେ, ତ ସେ ନୂଆ ପୋର୍ଟାଲରେ କାହିଁ ମୁଇଁ ଯେନ୍ତା କି ଆପଣଙ୍କୁ ଲିଙ୍କ୍ କରି କରି ଦେଖାବାର୍ ଲାଗି ଯାଉଛେ। ଆଉ ସବୁ କିଛି ଯେନ୍ତା କି ଲାଇଭ୍ ପ୍ରୁଫ୍ ସହିତ ଆପଣଙ୍କୁ ଦେଖାବାର୍ ଲାଗି ଯାଉଛେ, ଯେନ୍ତା କି ପହଲାରୁ ଲାଷ୍ଟ ତକ୍ ଆପଣ ଭିଡିଓ ଲାଷ୍ଟ ତକ୍ ଦେଖିଦଉନ୍। ତାର ଆଗରୁ ମାନେ ଆପଣ ଭିଡିଓ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ପାଖେ ତାର ଘଣ୍ଟି ଚିହ୍ନ ସିଲେକ୍ଟ କରୁନ୍, ଯେନ୍ତା କି ମୁଇଁ ଯେତେବେଲେ ବି ନୂଆ ଭିଡିଓ ଅପଲୋଡ୍ କରମି, ଆପଣମାନେ ଦେଖିପାରିବେ ସବୁଥିରୁ ପହଲା। ତ ଚାଲୁନ୍, ଯେନ୍ତା କି ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଯେନ୍ଥିରେ କି ଆପଣମାନେ କେନ୍ତା କରି ଯେନ୍ତା କି ଆପଣଙ୍କର ନିଜର ଯେନ୍ତା କି ଆଧାର କାର୍ଡ ସାଙ୍ଗେ ଯେନ୍ତା କି ପାନ୍ କାର୍ଡକେ ଲିଙ୍କ୍ କରିପାରିବେ। ତ ଚାଲୁନ୍, ଯେନ୍ତା କି ଫଟାଫଟ ଭିଡିଓ ଷ୍ଟାର୍ଟ କର୍ମା, ଆପଣମାନେ ଭିଡିଓ ଲାଷ୍ଟ ତକ୍ ଦେଖିଦଉନ୍। ଦେଖିପାରୁଥିବେ ଯେନ୍ତା କି ଇଟା ହଉଛେ ଯେନ୍ତା କି ଅଫିସିଆଲ ସାଇଟ୍, ଯେନ୍ତା କି ଆମର ଯେନ୍ତା କି ନୂଆ ପୋର୍ଟାଲ ବା ଯେନ୍ତା କି ଆମର ନୂଆ ୱେବସାଇଟ୍, ଯେନ୍ତା କି ଦେଖିପାରୁଥିବେ ଯେନ୍ତା କି ଇ-ଫାଇଲିଂର ଯେନ୍ତା କି incometax.gov.in ର ଯେନ୍ତା କି ଅଫିସିଆଲ ୱେବସାଇଟ୍ ହେ। ତ ଏଠାନେ ଆପଣମାନେ ଆସବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଯେନ୍ତା କି ସର୍ଚ୍ଚ ବାର୍ ନେ ଟାଇପ୍ କରବେ ଯେନ୍ତା କି incometax.gov.in, ଇ ପ୍ରକାର ଆପଣମାନେ ସର୍ଚ୍ଚ କରବେ। ତ କିଛି ଇ ପ୍ରକାର ଆପଣଙ୍କୁ ଦେଖବାର୍ କେ ମିଲବା, ଯେନ୍ଥିରେ କି ଦେଖିପାରୁଥିବେ। ତ ଏଠାନେ କାଣା କରବେ, ଯେନ୍ତା କି ଆପଣମାନେ ସିଲେକ୍ଟ କରତେ ତଲକେ ଆସବେ। ତଲକେ ଆସଲା ପରେ ଇନ ଦେଖିପାରୁଥିବେ, ମାନେ ଗୁଟା ଚାରି ପାଞ୍ଚ ଅପସନ୍ ଦେଖବାର୍ କେ ମିଲୁଛେ। ତ ଆପଣମାନେ କାଣା କରବେ, ଇନ ଯେନ୍ତା କି ଆପଣମାନେ ଦେଖିପାରୁଥିବେ, ଯେନ୍ତା କି ସର୍ଭିସର ତଲେ ଯେନ୍ତା କି ଦେଖିପାରୁଥିବେ, ୱାର୍କ ସର୍ଭିସର ତଲେ ଯେନ୍ଥିରେ କି ଆପଣଙ୍କୁ ଦେଖବାର୍ କେ ମିଲୁଛେ, ଯେନ୍ତା କି ଦେଖିପାରୁଥିବେ ଏଇଟା। ତ ଯେନ୍ତା କି ଇଟା ଦେଖିପାରୁଥିବେ, ଯେନ୍ତା କି ଲିଙ୍କ୍ ଆଧାର ବୋଲିକରି ଦେଖବାର୍ କେ ମିଲୁଛେ। ଆଉ ଗୁଟେ ଯେନ୍ତା କି ଇଟା ଷ୍ଟାଟସ୍ ଚେକ୍ କରବାର୍ ଲାଗି ଦେଖଉଛେ। ତ ସେଥିର୍ ବାବଦେ ଯେନ୍ତା କି ମୁଇଁ ଟିକେ ମାନେ ଲିଙ୍କ୍ କରି ସାରଲା ପରେ ଆମେ ଇନ ଯେନ୍ତା କି ଷ୍ଟାଟସ୍ ଚେକ୍ କରିପାରମା। ତ ପହଲା ଲିଙ୍କ୍ କର୍ମା, ଯେନ୍ତା କି କେନ୍ତା କି ଲିଙ୍କ୍ କର୍ମା, ଯେନ୍ତା କି ମୁଇଁ ଆପଣଙ୍କୁ ଜଣେଇ ଦଉଛେ, ଯେନ୍ତା କି ଇନ ଦେଖିପାରୁଥିବେ, ଏଠାନେ ଆପଣମାନେ କ୍ଲିକ୍ କରବେ। ତ କିଛି ପ୍ରକାର ଯେନ୍ତା କି ଆମରଟା ଓପନ୍ ହେଇଗଲା। ତ ଇନ ଯେନ୍ତା କି ଡିଟେଲ୍ସ କାଣା ମାଗୁଛେ, ତ ଦେଖିପାରୁଥିବେ ଯେନ୍ତା କି ଡିଟେଲ୍ସ ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଯେନ୍ଥିରେ କି ଆପଣଙ୍କୁ ଇନ ଯେନ୍ତା କି ପାନ୍ କାର୍ଡର ନମ୍ବର ଏଣ୍ଟର କରବାର୍ ପଡ଼ବା, ତାପରେ ଯେନ୍ତା କି ଆଧାର ନମ୍ବର ଏଣ୍ଟର କରବାର୍ ପଡ଼ବା। ଆଧାର ନମ୍ବରରେ ଯେନ୍ତା କି ଆଧାର କାର୍ଡରେ ଯେନ୍ ବି ନାଁ ଅଛେ, ତ ସେ ନାଁ ଇନ ଆପଣମାନେ ଟାଇପ୍ କରବେ ଆଉ ମୋବାଇଲ ନମ୍ବର ଗୁଟେ ଦେଇଦେବେ। ତ ମୋବାଇଲ ନମ୍ବର ଯେନ୍ତା କି ମ୍ୟାଣ୍ଡେଟୋରୀ ଏ, ସବୁ କିଛି ଯେନ୍ତା କି ଏଟା ମାନେ ଷ୍ଟାର ମାର୍କ ଅଛେ, ଯେନ୍ତା କି ମାନେ ପୁରା ନିହାତି ଦେବାର୍ ପଡ଼ବା। ଆପଣଙ୍କର ପାଖେ ଯେକୌଣସି ଗୁଟେ ମୋବାଇଲ ନମ୍ବର ଥିଲେ ବି ଆପଣମାନେ ଦେଇପାରବେ। ଇଥି ଏନ୍ତା ହିଁ ନିସି ଯେ ଯେନ୍ତା କି ଆଧାର କାର୍ଡରେ ମୋବାଇଲ ନମ୍ବର ଲିଙ୍କ୍ ଥିବା କି ନି ଥିବା, ଏନ୍ତା କିଛି ଏନ୍ତା ମ୍ୟାଟର ନାଇନ। ତ ଆପଣମାନେ ଯେକୌଣସି ଗୁଟେ ମୋବାଇଲ ନମ୍ବରଟେ ବି ଦେଇପାରବେ। ତାପରେ ଯେନ୍ତା କି ସବୁ କିଛି ଫିଲ୍ଅପ୍ କରିଦେଇ ସାରଲା ପରେ ତଲେ ଆସୁଛେ ଯେନ୍ତା କି ଇନ ଦେଖିପାରୁଥିବେ, ଯେନ୍ତା କି "I have only your" ଯେନ୍ତା କି ବାର୍ଥ ଇନ୍ ଆଧାର କାର୍ଡ, ମାନେ ଆପଣମାନଙ୍କର ଆଧାର କାର୍ଡରେ, ମାନେ ଯେନ୍ତା କି ଆଧାର କାର୍ଡରେ ଓନ୍ଲି ଖାଲି ଇୟର୍ ଅଛେ, ମାନେ ଆପଣଙ୍କର ବର୍ଷ ଖାଲି ଅଛେ, ନା ହିଁ ଏଥି ତାରିଖ ଅଛେ, ନା ହିଁ ମସିହା ଅଛେ। ତ ଇଟା ମାନେ ନିନ ବେଲେ ଆପଣମାନେ କାଣା କରବେ, ଯେନ୍ତା କି ଇନ ଖାଲି ଇନ ଟିକ୍ ମାର୍କ ଲଗାବେ, ହେଲା, ଯଦ୍ୱାରା ଆପଣଙ୍କର ପାଖେ ଯଦି ବାର୍ଥ ଅଛେ ବେଲେ। ତ ଡେଟ୍ ଅଫ୍ ବାର୍ଥ ଯଦି ଇ ପ୍ରକାର ଯଦି ଆପଣଙ୍କର ଅଛେ, ଧରିନିଅ ଆପଣଙ୍କରଟା ହେଲା ମାନେ 10 ତାରିଖ 8 ମାସର 1996 ୟା ତ 95 ଏନ୍ତା ଅଛେ ବେଲେ ଆପଣମାନେ ଯେନ୍ତା କି ଇ ତଲର ଅପସନ୍ରେ ସିଲେକ୍ଟ କରବେ। ଆଉ ଯଦ୍ୱାରା ଇ ପ୍ରକାର ନେଇନ, ଯଦ୍ୱାରା ଆପଣଙ୍କରଟା ଯେନ୍ତା କି 12 ଅଛେ ବା ଯଦି 1995, 1996, 1998 ଇ ପ୍ରକାର ଯଦି ଅଛେ ବେଲେ ଆପଣମାନେ ଉପରର ଅପସନ୍କେ ସିଲେକ୍ଟ କରବେ। ତ କିଛି ପ୍ରକାର ଯେନ୍ତା କି ମୁଇଁ ଯେନ୍ତା କି ସବୁ କିଛି ଇନ ଫିଲ୍ଅପ୍ କରିଦଉଛେ, ଯେନ୍ଥିରେ କି ଆପଣଙ୍କୁ ଦେଖେଇଦେବି। ସବୁ କିଛି ଡିଟେଲ୍ସ ମୁଇଁ ଯେନ୍ତା କି ଫିଲ୍ଅପ୍ କରିଦେନି, ଯେନ୍ତା କି ଆଧାର ମାନେ ସବୁ କିଛି ଡିଟେଲ୍ସ ଫିଲ୍ଅପ୍ ହେଇଗଲା। ତାପରେ ଯେନ୍ତା କି ଆମେ କାଣା କର୍ମା, ଯେନ୍ତା କି ଇନ ଯେନ୍ତା କି ତଲେ ଦେଖିପାରୁଥିବେ, ତଲକେ ଆସବେ ଆଉ ଇନ ଯେନ୍ତା କି ଆପଣଙ୍କୁ ଦେଖବାର୍କେ ମିଲବା ଯେନ୍ତା କି ଲିଙ୍କ୍ ଆଧାର। ଦେଖିପାରୁଥିବେ, ଯେନ୍ତା କି ବ୍ଲୁ ବଟନ୍ଟେ, ଯେନ୍ତା କି ଲିଙ୍କ୍ ଆଧାର ଲେଖା ହେଇଛେ। ତ ସେଠାନେ ଆପଣମାନେ କ୍ଲିକ୍ କରବେ, ଯେନ୍ତା କି ମୁଇଁ ଇନ କ୍ଲିକ୍ କରିଦଉଛେ। କ୍ଲିକ୍ କରିଦେଇ ସାରଲା ପରେ କାଣା ହେବା କି ଯେନ୍ତା କି ଆଗର ପ୍ରୋସେସ୍ ଆମକୁ ଯେନ୍ତା କି ଦେଖେଇ ନେବା। ଦେଖିପାରୁଥିବେ, କିଛି ପ୍ରକାର ଯେନ୍ତା କି ଆମକୁ ଆଗର ପ୍ରୋସେସ୍ ଦେଖେଇ ଆନଲା। ତ କିଛି ପ୍ରକାର ଯେନ୍ତା କି ଆମକୁ ଯେନ୍ତା କି ମାନେ ଗୁଟେ OTP ଟେ ଯିବା ବୋଲଛେ, ଦେଖିପାରୁଥିବେ। ତ ସେ OTP ଟା ପଲେଇ ଆଲାନ, ତ ସେ OTP ମୁଇଁ ଇନ ଯେନ୍ତା କି ଫିଲ୍ଅପ୍ କରିଦଉଛେ, ହେଲା। ତ OTP ଆପଣମାନେ ଫିଲ୍ଅପ୍ କରିଦେବେ। କି ମତେ ଯେନ୍ତା କି ମ୍ୟାନୁଆଲି ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଦେବାର୍ ପଡ଼ଲା, ଯେନ୍ଥିରେ କି ମାନେ ମୁଇଁ ପାରକେ ଦେମି ବୋଲୁଥିଲି, ନି ହେଲା। ତ ଗୁଟେ ଗୁଟେ କରି ଗୁଟେ ବକ୍ସରେ ଯେନ୍ତା କି କ୍ଲିକ୍ କରି କରି ମତେ ଦେବାର୍ ପଡ଼ଲା। ତ ତାପରେ ଯେନ୍ତା କି ଆମେ କାଣା କର୍ମା, ଯେନ୍ତା କି ଭ୍ୟାଲିଡେଟ୍ ଠାନେ କ୍ଲିକ୍ କର୍ମା। ତ ମୁଇଁ ଇନ କ୍ଲିକ୍ କରିଦଉଛେ, ଭ୍ୟାଲିଡେଟ୍ ଠାନେ କ୍ଲିକ୍ କରି ଦଉଛେ। କ୍ଲିକ୍ କରିଦେଇ ସାରଲା ପରେ ଦେଖିପାରୁଥିବେ, ଯେନ୍ତା କି ମାନେ ଦେଖିପାରୁଥିବେ, "Aadhaar PAN linkage complete successfully" କିଛି ପ୍ରକାର ଯେନ୍ତା କି ପଲେଇ ଆଲା। ତ ଏତ୍କି ହେଇ ସାରଲା ପରେ ଆପଣଙ୍କରଟା ଇନ ଯେନ୍ତା କି ଓକେ ବଟନ୍ ଠାନେ ଆପଣମାନେ କ୍ଲିକ୍ କରିଦେବେ, ଯେନ୍ତା କି ମୁଇଁ ଇନ କ୍ଲିକ୍ କରିଦଉଛେ। ତ ଇହାଦେ କାଣା କର୍ମା, ଯେନ୍ତା କି ଆମେ ଯେନ୍ତା କି ଆମର୍ ଯେନ୍ତା କି ଆଧାର କାର୍ଡରେ ପାନ୍ କାର୍ଡ ଲିଙ୍କ୍ ହେଲା କି ନି ବୋଲିକରି ଚେକ୍ କର୍ମା, ୟା ତ ଯେନ୍ତା କି ପାନ୍ କାର୍ଡରେ ଆଧାର କାର୍ଡ ଲିଙ୍କ୍ ହେଲା ବୋଲିକରି ଆମେ ଚେକ୍ କର୍ମା। ତ ସେଟା କେନ୍ତା କରି ଆମେ ଜାନିପାର୍ମା? ଯେନ୍ଥିରେ କି ଆପଣମାନେ ଫେର୍ ତଲକେ ଆସବେ, ତଲକେ ଆସବେ ଆଉ ଇନ ଯେନ୍ତା କି ଫେର୍ ତଲେ ଆସବେ ଆଉ ଯେନ୍ତା କି ମାନେ ଦେଖିପାରୁଥିବେ, ଯେନ୍ତା କି ଅର୍ ସର୍ଭିସର ସେକ୍ସନ୍କେ ପଲେଇ ଆସବେ ଆଉ ଇନ ଯେନ୍ତା କି ଇନ ତ ଆମେ ଲିଙ୍କ୍ କରିଥିନା, ତ ଇଠାନେ ଆମେ ଯେନ୍ତା କି ଷ୍ଟାଟସ୍ ଚେକ୍ କର୍ମା ଇହାଦେ। ତ ଇଠାନେ ଆପଣମାନେ କ୍ଲିକ୍ କରବେ, ଯେନ୍ଥିରେ କି ମୁଇଁ ଇନ କ୍ଲିକ୍ କରିଦଉଛେ। କରବାର୍ ଲାଗି ଆମକୁ ଇହାଦେ କାଣା ଦରକାର ପଡୁଛେ? ଇହାଦେ ଯେନ୍ଟା କି ପାନ୍ କାର୍ଡର ନମ୍ବର ଦରକାର ପଡୁଛେ, ଆଉ ଇହାଦେ ଯେନ୍ଟା କି ଆଧାର ନମ୍ବର ଦରକାର ପଡୁଛେ। ତ ଇଟା ଦୁଇଟା ଦେଇକରି ଆମେ କାଣା କର୍ମା, ଯେନ୍ଟା କି ଇନ ଦେଖିପାରୁଥିବେ, ଯେନ୍ଟା କି ଇନ ଯେନ୍ଟା କି ଅଛି, ଯେନ୍ଟା କି ଆପଣଙ୍କୁ ଯେନ୍ଟା କି ଦେଖବାର୍ କେ ମିଲୁଛେ, ଯେନ୍ଟା କି ଭ୍ୟୁ ଲିଙ୍କ୍ ଆଧାର ଷ୍ଟାଟସ୍। ତ ଏଠାନେ ଆପଣମାନେ କ୍ଲିକ୍ କରବେ, ଯେନ୍ଟା କି ଡିଟେଲ୍ ଫିଲ୍ଅପ୍ ହେଇଗଲା। ଯେନ୍ଟା କି ତାପରେ ଯେନ୍ଟା କି ଆମେ ଯେନ୍ଟା କି ଭ୍ୟୁ ଲିଙ୍କ୍ ଆଧାର ଷ୍ଟାଟସ୍ ଠାନେ କ୍ଲିକ୍ କର୍ମା, ମାନେ ଇ ମାନେ ବଟନ୍ ଠାନେ କ୍ଲିକ୍ କର୍ମା। ତ ମୁଇଁ ଇନ କ୍ଲିକ୍ କରିଦଉଛେ। କ୍ଲିକ୍ କରିଦେଇ ସାରିଲା ପରେ କିଛି ଇ ପ୍ରକାର ଆପଣଙ୍କୁ ଦେଖବାର୍ କେ ମିଲବା, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଆମରଟା ଯେନ୍ଟା କି କିଛି ଇ ପ୍ରକାର ଯେନ୍ଟା କି ଆସୁଛେ। ତ ଦେଖିପାରୁଥିବେ, କିଛି ପ୍ରକାର ଆପଣଙ୍କୁ ଦେଖବାର୍‌କେ ମିଲବା। ଦେଖିପାରୁଥିବେ, ଯେନ୍ଟା କି ଆମର ଯେନ୍ଟା କି ଆଧାର କାର୍ଡଟା ଯେନ୍ଟା କି ପାନ୍ କାର୍ଡ ସାଙ୍ଗେ ଲିଙ୍କ୍ କରିଛୁଁ ବା ଯେନ୍ଟା କି ପାନ୍ କାର୍ଡକେ ଆଧାର କାର୍ଡ ସାଙ୍ଗେ ଯେନ୍ଟା କି ଆଟାଚ୍ କରନୁ, ତ ଲିଙ୍କ୍ କରନୁ, ତ ସେ ଜିନିଷଟା ଯେନ୍ଟା କି ଆମରଟା ଯେନ୍ଟା କି ରିକ୍ୱେଷ୍ଟ ଯେନ୍ଟା କି ପଲେଇ ଯାଇଛେ। ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଯେନ୍ଟା କି "Your Aadhaar PAN linkage request has been sent UIDAI for validate, please" ଯେନ୍ଟା କି ଚେକ୍। ଦେଖିପାରୁଥିବେ, ଦିସ୍, ଯେନ୍ଟା କି ଦେଖିପାରୁଥିବେ, କିଛି ଇ ପ୍ରକାର ଯେନ୍ଟା କି ଆମରଟା ଯେନ୍ଟା କି ଲିଙ୍କ୍ ହେବାର୍‌କେ ଯାଉଛେ। ତ ଇ ପ୍ରକାର ଯେନ୍ଟା କି ଆପଣମାନେ କରିପାରବେ। ଆଉ ଇଟା ଯେନ୍ଟା କି ଇହାଦେ ଯେନ୍ଟା କି ଓପନ୍ ମାନେ ନି ଦେଖାବାର୍, ତ ଇ ପ୍ରକାର ଆପଣମାନେ ଷ୍ଟାଟସ୍ ଚେକ୍ କରିପାରବେ। ତ ମୁଇଁ ଯେନ୍ଟା କି ସବୁ କିଛି ଆପଣଙ୍କୁ ଦେଖେଇଦେଲି। ତ ଇହାଦେ ଯେନ୍ଟା କି ଇଟାକେ ଯେନ୍ଟା କି କ୍ଲୋଜ୍ କରିଦେମା, ଆମେ ଯେନ୍ଟା କି ବନ୍ଦ କରିଦେମା। ତ ଦେଖିପାରୁଥିବେ, ଯେନ୍ଟା କି କିଛି ଇ ପ୍ରକାର ଆପଣମାନେ ବି କରିପାରବେ। ତ ଦେଖିପାରିଲେ ତ ମାନେ କିଛି ଇ ପ୍ରକାର ଯେନ୍ଟା କି ଆପଣମାନେ ଯେନ୍ଟା କି ଆପଣଙ୍କ ନିଜର ଯେନ୍ଟା କି ଆଧାର କାର୍ଡ ସାଙ୍ଗେ ପାନ୍ କାର୍ଡକେ ଲିଙ୍କ୍ କରିପାରବେ, ଯେନ୍ଟା କି ମୁଇଁ ଆପଣଙ୍କୁ ଯେନ୍ଟା କି ଫୁଲ୍ ପ୍ରୋସେସ୍ ଜଣେଇଦେଲି। ତ ଆଶା କରୁଛେ ଆପଣଙ୍କୁ ଭିଡ଼ିଓ ଭଲ ଲାଗିଲା। ଭିଡ଼ିଓ ଭଲ ଲାଗିଲା, ଭିଡ଼ିଓ ଲାଇକ୍ କରୁନ୍, ଭିଡ଼ିଓକେ ବହୁତ ସେୟାର କରୁନ୍, ସବେ ଯେନ୍ତା ଜାନିପାରବେ, ଯେହେତୁ କଞ୍ଚା ସମ୍ବଲପୁରୀ ଭାଷାର ଭିଡ଼ିଓ ହେ। ତ ଆଉ ଫେର୍ ବି ଯଦି ଆପଣଙ୍କର କେନ୍ସି ବି କ୍ୱେଶ୍ଚିନ୍ ଅଛି ବୋଲେ ଫଟାଫଟ ତାହେଲେ ମତେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ତ ଇନୁ ଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା। ବହୁତ ବହୁତ ଧନ୍ୟବାଦ, ଜୁହାର, ନମସ୍କାର।